ଜୁହାର, ଗୁଡ୍ ଇଭିନିଂ। ଆଜିର ବ୍ଲଗ୍‌କେ ଆପଣମାନକେ ସମସ୍ତଙ୍କେ ସ୍ୱାଗତ। ତ ଆଜିର ବ୍ଲଗ୍ ଗୁଟେ ଫୁଡ୍ ବ୍ଲଗ୍ ହେବାର୍‌କେ ଯାଉଛେ। ତ ଚାଲୁନ୍, ମୁଇଁ ଆପଣକେ ନେଇକିନା ଯାଉଛେଁ ଝାରସୁଗୁଡ଼ାର ବିଟିଏମ୍‌ରେ ଥିବା ଅର୍ପିତ ହୋଟେଲ୍ ନିକେ। ଫାଇନାଲି ମୁଇଁ ହୋଟେଲ୍‌କେ ଆସିଗଲି। ତ ହୋଟେଲ୍‌ର ବାହାରର ଭ୍ୟୁ ତ ଦେଖଲେ, ତ ଚାଲୁନ୍ ଏଖେନ୍ ଭିତରକେ ଯିମା, ଆଉ ଭିତରେ କାଣା ତାର ମାହୋଲ ଅଛେ ଟିକେ ଦେଖମା। ଭିତରକେ ଏଣ୍ଟ୍ରି କରୁ କରୁ ମୋର୍ ଭାଇ, ଯିଏ କି ମତେ ଇନଭାଇଟ୍ କରିଥିଲେ, ସେ କାଉଣ୍ଟରରେ ବସିଥିଲେ। ତ ଚାଲୁନ୍, ଇଣ୍ଟେରିୟର ତ ଦେଖଲେ, ତ ମୁଇଁ ଟିକେ ଭାବଲି ମେନୁରେ ଦେଖିଦିଏଁ କେନ୍ତା କାଣା ରେଟ୍ ଆଉ ପ୍ରାଇସ୍ ଅଛେ। ଆପଣମାନେ ବି ଦେଖି ପକାବେ ନା, ଆପଣମାନକେ ବି ସୁବିଧା ହେବା। ଘରେ ବସିକିନା ମେନୁ ଚଏସ୍ କରିକିନା ଆସିକିନା ସିଧା ଅର୍ଡ଼ର ଦେବେ। ମେନୁରେ ତ ବହୁତ ସାରା ଆଇଟମ୍ ଅଛେ, କିନ୍ତୁ ମୁଇଁ ଇନେ ସ୍ପେଶାଲ ପତ୍ରପୋଡ଼ା ଚିକେନ୍ ଖାଇବାର୍ ଲାଗି ଆସିଥିଲି। ତ ଚାଲୁନ୍, ଆମେ ଟିକେ କିଚେନ୍ ଆଡ଼େ ବୁଲମା, ଆର୍ କିଚେନ୍ କେନ୍ତା ହାଇଜେନିକ୍ ଅଛେ କି ନିନ ଆପଣମାନକେ ଦେଖାମି। ତ ମତେ ଯାହା ଲାଗଲା କି ଝାରସୁଗୁଡ଼ାର ବାକି ହୋଟେଲ୍ ମାନଙ୍କରନୁ ତ ବହୁତ ହି ହାଇଜେନିକ୍ ଅଛେ। ଇ ଭିଡ଼ିଓ ଯେନ୍‌ମାନେ ବି ଦେଖୁଛ, ଝାରସୁଗୁଡ଼ା କି ଝାରସୁଗୁଡ଼ାର ବାହାରର କି ଓଡ଼ିଶା ବାହାରୁ ବି, ତ ଆପଣମାନେ ଯେବେ ବି ଝାରସୁଗୁଡ଼ା ଆସଲେ ଥରେ ଅର୍ପିତ ହୋଟେଲ୍ ଆସବେ, ଆଉ ଇନର୍ ଫୁଡ୍ ଟ୍ରାଏ କରବେ। କେନ୍ତା ଲାଗୁଛେ ମତେ ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାବେ। ତାର୍ ଆଗରୁ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଉ ମୋର୍ ଇନଷ୍ଟାକେ ଯାଇକିନା ମୋର୍ ରାଜକୁମାର ମେହେର ଅଫିସିଆଲ୍ ଆଉ ଫେସବୁକ୍‌ରେ ଯାଇକି ରାଜକୁମାର ମେହେର ଅଫିସିଆଲ୍‌କେ ଟିକେ ଫଲୋ କରିଦଉନ୍, ଯେ ଆପଣମାନେ ଏନ୍ତା ବହୁତ ସାରା ଟ୍ରାଭେଲ୍ ବ୍ଲଗ୍ ଆଉ ଫୁଡ୍ ବ୍ଲଗ୍ ଆପଣମାନେ ପାଇପାରବେ। ଦେଖୁଛନ୍ ତ କେନ୍ତା ଭଜା ରଗଡ଼ା ଚାଲିଛେ। ଭିଡ଼ିଓ ଦେଖିକିନା ଆପଣମାନକେ ତ ନିଶ୍ଚୟ ଖାଇବାର୍‌କେ ମନ୍ ଲାଗ୍‌ବା। ତ ଆପଣମାନେ ଡେରି ନାଇଁ କରୁନ୍, ଜଲ୍ଦି ଜଲ୍ଦି ଆମର୍ ବିଟିଏମ୍‌ରେ ଥିବା ଝାରସୁଗୁଡ଼ାର ଅର୍ପିତ ହୋଟେଲ୍ ନିକେ ଆସିକି ସବୁ ଟ୍ରାଏ କରୁନ୍। ଇଟା ପତ୍ରପୋଡ଼ା ଲାଗି ରେଡ଼ି ଚାଲିଛେ। ତ ଚାଲୁନ୍ ଦେଖମା କେନ୍ତା କାଣା ପତ୍ରପୋଡ଼ା ହଉଛି। ଚିକେନ୍‌ରେ ସବୁ ତାକର୍ ସ୍ପେଶାଲ୍ ମସଲା ଦେଇକିନା ଭାଇ ଗୁଟେ ଖଲିରେ, ପତର୍ ଖଲିରେ ଦେଇକି ସିଲ୍ କରୁଛନ୍। ତାପରେ ଇଟା ଯିବା ପୁଡ଼ବାର୍ ନିକେ। ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉଥାଉନ୍ ୟାଦ୍ କରିକିନା। ଖାଲି ଟୁକେଲ୍ ମାନକର୍ କରସନ୍ ଯେ, ମୋର୍‌ଟା ନାଇଁ କରନ୍ ଯେ। ତ ଫାଇନାଲି ଆମେ ପହଞ୍ଚିଗଲୁ ଇଟା ଭଟ୍ଟିରେ। ତ ଆପଣମାନେ ଦେଖୁଥିବେ, ପୁରା ଦେଶୀ ଭଟ୍ଟି, କୁଇଲା, କାଠ ସବୁ ଦେଇକିନା ଇଟା ଭଟ୍ଟି କରାହେଇଛେ। ତ ସାଇଡ଼୍‌ରେ ରୁଟି ବନୁଛେ। ତ ଇନେ ଆମର୍ ପତ୍ରପୋଡ଼ା ଚିକେନ୍ ପୁଡ଼ା ଯିବା। ତ ଦେଖୁନ୍, ଇନେ କେନ୍ତା ପୁଡ଼ା ଚାଲିଛେ। ତ ବହୁତ ହି ଟେଷ୍ଟି ଆଜି ଫୁଡ୍ ହେବାର୍‌କେ ଜନା ପଡୁଛେ। ତ ଯାହାକେ ଆପଣମାନକେ ପତ୍ରପୋଡ଼ା ଚିକେନ୍ ଖାଇବାର୍ ଅଛେ ଆଉ ମଟନ୍ ପତ୍ରପୋଡ଼ାର ଖାଇବାର୍ ଅଛେ, ତ ନିଶ୍ଚୟ ଆପଣମାନେ ଥରେ ହୋଟେଲ୍ ଅର୍ପିତକେ ଆସୁନ୍, ବିଟିଏମ୍ ନିକେ ଝାରସୁଗୁଡ଼ାର। ଝାରସୁଗୁଡ଼ାରୁ ବାହାରେ ବି ଯେନ୍‌ମାନେ ଦେଖୁଛନ୍, ସେମାନେ ବି ନିଶ୍ଚୟ ଆସବେ ଆଉ ଝାରସୁଗୁଡ଼ା ଆସଲେ ଇଟା ଟ୍ରାଏ କରବେ। ମୁଇଁ ଯେ କହୁଛେଁ, ଜଲ୍ଦି ପୁଡ଼ ହୋ, ଖାଇବାର୍‌କେ ମନ୍ ଲାଗୁଛେ, ଭୁକେଇ ଗଲିନ, ଦିଅ ହୋ ଜଲ୍ଦି, ଯେ ଭାଇ ପୁଡ଼ଉଛନ୍ ଉଲ୍ଟେଇ ପୁଲ୍ଟେଇକିନା, କାଁ କରବ, ହେଲେ ତ ଦେବେ। ତ ଫାଇନାଲି ରେଡ଼ି ହେଇଗଲା। ତ ଭାଇ ଇଟାକେ ଗୁଟେ ପ୍ଲେଟ୍‌ରେ ନେଇଗଲେ। ଚାଲୁନ୍, ଏଖେନ୍ ଟେଷ୍ଟ କରବାର୍ ଟାଇମ୍ ଆସିଗଲାନ। ତ ମୁଇଁ କହୁଛେଁ ଭାଇକେ, ଜଲ୍ଦି ଜଲ୍ଦି ରେଡ଼ି କରିକିନା, ବାହାର ବୁରି କରିକିନା ଦିଅ ହୋ, ଏନ୍ତା ପୁଡ଼ଲା ଜିନିଷ୍ ମୁଇଁ କେନ୍ତା ବହରାମି? ତ ମୋର୍ ଭାଇ ପୁରା ପ୍ୟାର୍ ସେ ପୁରା ତାକର୍ ଷ୍ଟାଇଲ୍ ଥି ବହରେଇକିନା ଏଖେନ୍ ମତେ ସର୍ଭ କରବେ। ତାପରେ ମୁଇଁ ଟେଷ୍ଟ କରମି, କେନ୍ତା କାଣା ଲାଗୁଛେ ଆପଣମାନକେ ନିଶ୍ଚୟ ବତାମି, ଆଉ ଆପଣମାନେ ବି ନିଶ୍ଚୟ ଆସିକିନା ଇନେ ପତର୍ ପୁଡ଼ା ଚିକେନ୍ ତ ଟ୍ରାଏ କରବେ। ଆରେ ବାଃ, ଗୁଟା ଲେସୁନ୍ ବି ଅଛେ, ଯେନ୍ଟା କି ମୋର୍ ଫେଭରେଟ୍ ଏ, ବହୁତ ଟେଷ୍ଟି ଲାଗ୍‌ସି ଇଟା। ତ ଦେଖୁନ୍, ଫାଇନାଲି ବହୁତ ଡେଲିସିୟସ୍ ଦିଶୁଛେ ଆମର୍ ଚିକେନ୍, ପତ୍ରପୋଡ଼ା ଚିକେନ୍। ଆଉ ମୁହଁନୁ ମୋର୍ ପାଏନ୍ ବାହାରି ଗଲାନ, ବହୁତ ଚଟପଟା ହେବାର୍ ଥିବା ଜନା ପଡୁଛେ। ତ ମୁଇଁ ଖାଇଲି ଟିକେ, ବହୁତ ହି ବଢ଼ିଆ ଟେଷ୍ଟ ଅଛେ। ତ ଆପଣମାନେ ନିଶ୍ଚୟ ଟ୍ରାଏ କରବେ। ତ ଦେଖୁଛନ୍ କାଣା, ଜଲ୍ଦି ଜଲ୍ଦି ଆସୁନ୍ ଝାରସୁଗୁଡ଼ାର ଆମର୍ ବିଟିଏମ୍‌ର ଅର୍ପିତ ହୋଟେଲ୍ ନିକେ, ଆଉ ପତ୍ରପୋଡ଼ା ଚିକେନ୍ ଟ୍ରାଏ କରୁନ୍। ତାର୍ ସାଙ୍ଗେ ଆଉ ବି ବହୁତ ସାରା ଆଇଟମ୍ ଅଛେ, ଟ୍ରାଏ କରୁନ୍। ତ ମୋର୍ ସବୁ ସରଲା, ଫାଇନାଲି ମୁଇଁ ଘର୍ ଯାଉଛେଁ। ତ ଆପଣମାନଙ୍କର ସାଙ୍ଗେ ନେକ୍ସଟ ବ୍ଲଗ୍‌ରେ ଦେଖା ହେମି। ତ ଆପଣମାନେ ଏନ୍ତା ଲଭ୍, ସପୋର୍ଟ, ପ୍ୟାର୍ କରୁଥାଉନ୍, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌କେ ନି ଭୁଲବେ, ଆଉ ଭିଡ଼ିଓକେ ସମସ୍ତଙ୍କର ପାଖେ ପହଞ୍ଚାବେ କି ଆମର୍ ଝାରସୁଗୁଡ଼ା ଭିତରେ ବି ଏତେ ବଢ଼ିଆ ହୋଟେଲଟେ ଅଛେ।